ଆପଣମାନେ ଖୁସି ତ ଭାଇମାନେ, ଭଉଣୀମାନେ? ଆଜି ବହୁତ ଦିନ ପରେ ଯାଇକି ମୁଁ ଗୁଦାମରେ ବସିଛି ମାଲ କିଣବା ପାଇଁ। ବହୁତ ଦିନରୁ ଦୋକାନ ବନ୍ଦ ଥିଲା, ଖାଲି ଗୁଦାମରୁ ମାଲ ଯେଟା ଉଠେଇକି ଆନୁଥିଲି, ସେଟା ଗୁଦାମରେ ରଖା ହଉଥିଲା, ରିଟେଲ ମାଲ କିଛି କିଣା ହଉଥିଲାନି। ଆଜିଠୁ ମୁଁ ଭାବଲି କି କେନେ ଇଆଡ଼େ ସିଆଡ଼େ ବୁଲିକି ଟାଇମ୍ ପାସ୍ କରାଯାଉ। ତ ମୁଁ ଭାବଲି ଆଜି ଦୋକାନ ଖୋଲିକି, ଗୁଦାମ ଖୋଲିକି ବସବା, ବସିକି ମାଲ ଫାଲ କିଣବା, ଯାହା ବି ଦୁଇ ପଇସା ରୋଜଗାର ହବ। ବସିକି ବେକାର ବୁଲି ବୁଲିକି ପକେଟରେ ପଇସା ସଡ଼ି ଯାଉଛି, ତାଠୁ ବଢ଼ିଆ ହବ, ବେଷ୍ଟ ହବ ଗୁଦାମ ଖୋଲିକି ବସଲେ ଦୁଇ ପଇସା ଆମର ଲାଭ ହବ। ଆଉ ସେତ୍କି ଲାଗି ଆଜି ଗୁଦାମ ଖୋଲିକି ଆଜି ବସିଛି। ଏଇଟା ଦେଖିଦିଅ, ଏଇଟା ମୋର୍ ଗୁଦାମ ଅଛି। କାର୍ଟୁନ, ଖାତା, ବହି, ପ୍ଲାଷ୍ଟିକ୍ ସବୁ ନିଆଯାଉଛି ଏଇଟା। ଆଉ ଏଇଟା ଗୋଟେ ମୋର ଏଇଟା ଲୋଡ଼ ଅଛି, ଏଇଟା ମୋର୍ ନାହିଁ, ଏଇଟା ମୋର୍ ମାମୁଁ ପୁଅରେ ଅଛି, ସେ ବି ଡାଇରେକ୍ଟ କାର୍ଟୁନ ପଠଉଛି ନା। ଏଇଟା ବି ଦେଖୁଛ କେତେ ହାଇଟ୍ ଲୋଡ଼ କରିଛି, ସେଟା ବି ମୋର୍ ଦେଖା ଦେଖି ଲୋଡ଼ କରିଛି ଏତ୍କି ହାଇଟ୍, ନାହେଲେ ଏମାନଙ୍କର ଜୀବନ ନାହିଁ ଲୋଡ଼ କରବାର୍। ଏଇଟା ମୋର୍ ଅଫିସ, ଏଇଟା ଦେଖିଦିଅ, ଏଇଟା ଦେଖିଦିଅ, ଏଇଟା ଅଛି ଝାଡ଼ୁ, ଯେ କି ଆଜି ମୁଁ ପୁରା ଅଫିସରେ ଝାଡ଼ୁ ମାରିଛି। ଏଇଟା ଦେଖିଦିଅ, ପୁରା ଚକାଚକ କରିଛି ଅଫିସ, ଯେଟାକୁ ଏଇଟା ଅଛି ତାକିଆ, କମ୍ବଲ, କନ୍ଥା ସବୁ ଅଛି, ଯେ ଆମର ଷ୍ଟାଫ୍ ମାନେ ଅଛନ୍, ଯୋଉ ରାତିରେ ଦିନ ସାରା କାମ କରିକି ରାତିରେ ଆସିକି ଏଇ ଅଫିସରେ ଶୋଉଛନ୍। ଏଇଟା ଗୋଟେ ଫ୍ୟାନ୍ ଲଗେଇଥିଲି ଯ, ମୋର୍ ଗୋଟେ ସାଙ୍ଗ କହିଥିଲା, ଏତ୍କି ସ୍ପିଡ଼ ଚାଲବ ଯେ ତୁ ଉଡ଼ିଯିବୁ। ଦେଖଲା ପରେ ଶଳା ମୁଁ ଉଡ଼ିନି, ସେ ଉଡ଼ିଗଲା ଫ୍ୟାନ୍ଟା, ତାକୁ ସଜେଇଛି। ଏଇଟା ବୋର୍ଡ଼ ଫୋର୍ଡ଼ ସବୁ ଦେଖୁଛନ୍। ଏଇଟା ଆମର ଠାକୁର ଲାଗିଛି, ଦୁଇଟା ତିନିଟା ଲାଗିଛି। ଏଇଟା ମୋର୍ ଚେମ୍ବର। ତ ଆପଣମାନେ ମତେ ସପୋର୍ଟ କରୁନ୍ ଟିକେ, ଲାଇକ୍, କମେଣ୍ଟ, ସେୟାର କରୁନ୍।